ମୁଇଁ ଆଉ ସୁବ୍ରତ ବାହାରି ଗଲୁ ଘରନୁ। ତାପରେ ଯେତେବେଲେ ପଦମପୁରକୁ ଯାଉଛୁଁ, ଦେଖୁଛ ଏଟା କେନ୍ତା କେନ୍ତା ଭିଡ଼ ଭାଡ଼ ଯେ। ଆଗକେ ଚାଲେ ଦେଖତେ ଯିମା। ଦେଖ, ଇହାଦେ ବଦଲି ଯାଇଛେ ସବୁ ଜିନିଷ୍ ଟିକେ ଟିକେ ବହୁତ ଦିନୁ। ଦେଖ, ଟିକେ ଟିକେ ଅଲଗା ବି ଲାଗୁଛେ, କେନ୍ଥିର୍ ଲାଗି ଦିନ୍ ଏନ୍ତା ଏନ୍ତା ହଉଛେ, ଯେନ୍ଟା କି ସବୁ ଜିନିଷ୍ ଭଙ୍ଗାରୁଜା କରି ଅଲଗା ଅଲଗା ଜିନିଷ୍ ବନି ବସୁଛେ ବୋଲେ ସବୁ ଦେଖବାର୍ ଲାଗି ବି ଅଲଗା ଲାଗୁଛେ। ଆଉ ଫିର୍ ବି ଇହାଦେ ପହଞ୍ଚି ଗଲୁନ, ଏଟା ପଲେଇ ଆଇଲୁନ, ସିଧା କଚେରୀ ରାସ୍ତା ତକ୍ ଆଇଲୁନ। ଆଗକେ ଚାଲ, ଫିର୍ ବି ଦେଖତେ ଯିମା ଓ କାଣା କାଣା ଫିର୍ ବଦଲିଛେ। ଇ ସାଇଡ୍ ତ ଭୁଇନି ସାଇଡ୍‌ର ଗଛ୍ ଖୁଟ୍ ମାନେ ଅଛେ, ତାହେଲେ ଡେବ୍ରି ସାଇଡ୍‌ର ବି କଟା ହେଇଗଲାନ। ଆଉ ସିଧା ତୁମେ ମାନେ ଦେଖୁଥିବ ଯେନ୍ଟା କି ଆମର୍ ଇ ଦୁକାନ ମାନେ ଜିନିଷ୍ ଲୁହାର ବନା ହେଇଛେ। ଫିର୍ ବି ଆଗକେ ଆଗକେ ଦେଖତେ ଯିମା ଚାଲ। ଏଟା ସିଧା ଦିଶୁଛେ ଦେଖ, ସାମ୍ନା ଯେନ୍ଟା କି ଆମର୍ ଭେରିଆ ଛକ୍। ଭେରିଆ ଛକ୍ ନୁ ବି ହେତେ ଗହଲ ଗହଲ ନିନ। ଆଉ ଭେରିଆ ଛକ୍ ନୁ ଯେନ୍ଟା କି ସିଗ୍ନାଲ ଲାଗି ଲାଇଟ୍ ମାନେ ଲାଗିଯାଇଛେ। ଆଉ ବହୁତ ରୁଲ୍ ବି ବଦଲି ଗଲାନ। ପହେଲାନୁ ଇହାଦେ ରୁଲ୍ ଅଲଗା ଅଛେ, ଯେନ୍ଟା କି ଗାଡ଼ି ଚଲାବାର୍ ଲାଗି ଫାଇନ୍ ବି ପଡ଼ିପାରେ, ଦେଖିକରି ଚଲାବାର୍ ପଡ଼୍ସି। ଆଉ ଏନୁ ସିଧା ଆମେ କାଟିଦେଲୁ ବରଗଡ଼ ରାସ୍ତା, ଆଉ ସିଧା ଦେଖୁଛ କେନ୍ତା ଦିଶୁଛେ ଯେ। ଆଗକେ ଚାଲ ଦେଖତେ ଯିମା, ଫିର୍ ଭେଟ୍ ପଡ଼ମା ମେଲଛାମୁଡ଼ାନୁ। ଆଉ ଇହାଦେ ପଲେଇ ଆଇଲୁ ନା ଦାଦା, ପାଏନ୍ ପିଇଲ, କେନ୍ତା ଲାଗଲା? ପାଏନ୍ ଆକ୍ଚୁଆଲି ପାଏନ୍ ମତେ ଲାଗଲା। ବୁଦୁ ପିଇଦେଲି, ଟିକେ ସରକି ଯାଉଛେ। ଆଜି ଧରିଛ କି ନି? ଆଜି ନାଇଁ ଧରି ହୋ, ଆଜି ଟିକେ, ଆଜି ଯାଉଛୁ ଆକ୍ଚୁଆଲି ଆମେ ମେଲଛାମୁଡ଼ା, ନାମ ଯଜ୍ଞ ଦେଖି। ତ ଚାଲୁନ୍ ସେନକେ ପହଞ୍ଚିମା ଆଉ କଥା ଲାଗବା, ନାଇଁ କେଁ? ଆଉ ଇଆଡ଼େ ସୁବ୍ରତ ଅଛନ୍ ଆଜ୍ଞା, କେନ୍ତା ଭଲ୍ ଲାଗୁଛେ ଯିମା ବେଲେ? ଚାଲ ଯିମା ବୋଲଛେ, ଚାଲ ଦେଖ। ସୁବ୍ରତ ବାଇକ୍ ଚଲଉଛନ୍, ଆଉ ଇଆଡ଼େ ଭ୍ଲଗିଂ ବି ଚାଲିଛେ, ଆଉ ଏଇଟା ସୁଶାନ୍ତ ଦା ଏଇଟା ବାଇକ୍ ଚଲଉଛନ୍, ଆଉ ଇଆଡ଼େ ମଜା ଲାଗ୍ବା। ଚାଲ ଆଗକେ ଦେଖି ଯିମା। ଟିକେ ହେଲାନ। ସୁବ୍ରତ, ଏଟା ଗୁଲବି କି କାଣା କହୁଥିଲ? ଗୁଲବି ନାଇଁ, ଚକୋବାର ବାଲା। ଚକୋବାର। ବିସ୍କୁଟ ବାରମ୍ବାର। ଚାଲ, ଦେଖତେ ଯିମା ଆଗକେ କେନ୍ତା କେନ୍ତା ହଉଛେ। ଯେନ୍ଟା କି ସବେ ପଲେଇ ଆଇଛୁ, ଏଟା ଗେଧା ହେଇଛୁ ବୋଲେ ଭାନୁମତି ସେତ୍କି ଆଜି ଦାଦା ଆଜି ଇଣ୍ଟରଭ୍ୟୁ କରବାର ଲାଗୁଛେ। ଦାଦା ପୁରା ଫୁଲ୍ କନଫିଡେନ୍ସ ଅଛନ୍, ପୁରା ଆଜି ଯେନ୍ତା ହେଲେ ବି ଇଣ୍ଟରଭ୍ୟୁ କରି କହୁଛନ୍ ଦାଦା କହୁଛନ୍। ଆଉ ତାପରେ ଇଆଡ଼େ ସୁବ୍ରତ ବୋଲେ କରିପାରମା କି ନାଇଁ ଆଜି ଇଣ୍ଟରଭ୍ୟୁ ବୋଲେ? ଇଣ୍ଟରଭ୍ୟୁ ତ ଦାଦା କରବେ ନା, ଆମେ କାଁ କରମା? ବୋଇଲେ ଏଇଟା ନ ହୋ, ମୋର୍ କହବାର୍ ଅର୍ଥ ଇଟା ଯେ ଦାଦା ଚେଷ୍ଟା କଲେ ସମ୍ଭବ ହେବା କି ନି ବୋଲଛେ। ହେବା ନି। ଆଉ ଦାଦା ତ ରେଡ଼ି ହେଇଗଲେନ ଏଟା, ଇହାଦେ ଯିମୁ ଘାଏ ପରେ ତାହାକୁ କଥାବାର୍ତ୍ତା କରମୁ ବୋଇଲେ ଦେଖାମୁ ଫିର୍। ହଁ। ଭାନୁମତି ସେଠ୍ ଆଉ ସୁନିତା ସାହୁର ନାମଯଜ୍ଞ ହଉଛେ, ମାନେ ତାକର୍ ପହର ପଡ଼ିଛେ, ସେମାନଙ୍କୁ ଡାକିଛନ୍। ତ ଆଜିର ଭିଡ଼ିଓଟା କେନ୍ତା ଲାଗବା ନିହାତି ଭାବେ ଜଣାବେ। ଭିଡ଼ିଓ ଯଦି ଭଲ୍ ଲାଗଲା, ଭିଡ଼ିଓ ଟିକେ ଲାଇକ୍ କରବେ। ତ ଦେଖିପାରୁଥିବେ ଆମର ସାଙ୍ଗେ ଅଛନ୍ ସୁଶାନ୍ତ ଦା ଆଉ ଅଭି, ଏନ୍ତା ସମସ୍ତେ ମିଶିକିନା ଆସିଛୁ। ହଁ। ତ ବହୁତ କମ୍ ସମୟ ଭିତରେ ସାରା ଓଡ଼ିଶା ତଥା ଛତିଶଗଡ଼ରେ ନିଜର ସୁନାମ ଅର୍ଜନ କରିଛନ୍, ସେଇ ଆପଣମାନଙ୍କର ପ୍ରିୟ ଗାୟିକା ଭାନୁମତି ସେଠ୍‌କେ କେଭେ ଆପଣଙ୍କର ଗାଧି ଯାଉଛୁ ବୋଇଲେ ମୁଇଁ ଗାଧି ନାଇଁ ପାରେ, ଆଜ୍ଞା ଗାଧି ଯାଉଛନ୍। ବୋଇଲେ ଚାଲ କେତେ ଦୂର ଯାଇ ଦେଖମା। ଆଜ୍ଞା, କେତେ ଆଜି ନି ଗାଧିଲୁ କେ? ନାଇଁ ଗାଧେ ଆଜ୍ଞା। ଆଡ଼େ ସୁବ୍ରତ ଗାଧିଛ କି ନି? ଆଜ୍ଞା, ପୁରା ମାସେ ଦି ଥରେ ଗାଧସନ୍। ସତେ ଆଜ୍ଞା? ଜହ ହେଇଗଲା, ଜହ ହେଇଗଲା। ଆଉ କମ୍, ଆଉ କମ୍ ଗାଧସି। ମାନେ ଡେଲି ଗାଧଲେ ପୁରା ଛାଲ ଛଲେଇ ଯାସି ପୁରେ। ନାଇଁ, ହେନ୍ତା ନାଇଁ ଯେ, ମୁଇଁ ବନ୍ଧକେ ଗାଧେ ନାଇଁ ଯେ, ଘରେ ଗାଧସି। ଘରେ ଗାଧସନ୍ ହେଥିର୍ ହେଥିର୍ ଲାଗି ବୋଇଲେ କେତେ ଯୁଗେ ଘାଏ ତାର ମାନେ ବନ୍ଧକି ଆସନ୍। ନାଇଁ, ବନ୍ଧକେ ତ 3-4 ମାସ ଘାଏ ଯାଏସି ଯେ, ଘରେ ମୁଇଁ ବାକି ସବୁଦିନ ଗାଧସି। ବୁଝିପାରିଲ ତ? ତମେ ଫଲୋ କରବାର ଅଛେ ବୋଇଲେ ହେନ୍ତା ଗାଧବ। କେନ୍ତି ହେଲେ କହ ତ? ଜୁଆନ ରହବ। ନାଇଁ, ହେନ୍ତା ନାଇଁ, ସେ ବନ୍ଧର ପାଏନ୍ ଟିକେ ଦୂଷିତ ରହୁଛେ ତ। ହଁ, ହେନ୍ତା। ଆଉ ଘରର ପାଏନ୍ଟା କାଣା କି ପୁରା ଅରିଜିନାଲ ପାଏନ୍ ହେ। ବୋଇଲେ ସେଥିର୍ ଲାଗି ଘରେ ଗାଧବାର୍ ଲାଗୁଛେ। ସୁବ୍ରତ, ତମର ମତାମତ କାଣା? ମୋର୍ ମତାମତରେ ଚାଲ ଗାଧେଇ ଯିମା କାଣା। ଚାଲ ଦେଖାମା ଆଗକେ। ଦେଖେଇ ଦିତ କି ନି? ପୋଟେନସିଆଲ ଡିଫରେନ୍ସ ଦୁଇଟା। ହଁ। ବୋଲେ ହେବାଟେ ଥିବ। ଏଇ ଦିଆ ହେଲା। ଚାଲ, ଇଆଡ଼େ ଭାତ ଦଉଛନ୍, ଦେଖୁନ୍ କେନ୍ତା ଭାଇ, ଇଆଡ଼େ ବାକିଟା ଅଛେ, ଇଆଡ଼େ ଭାତ ବି ରଖା ହେଇଛେ। ଆଉ ଚାଲ ଦେଖତେ ଯିମା ଆଗକେ। ଇଆଡ଼େ ଦେଖ, ସିଧା ଖାଉଛନ୍, ଖାଉଛନ୍ ଏଇଟା। ଆଉ ଇଆଡ଼େ ଦେବାର ଆରମ୍ଭ କଲେନି। ଇଆଡ଼େ ଦେଖ, ଚିନ୍ତିଲ୍ ଯାଉଛନ୍। ଆଉ ଇଆଡ଼େ ବି ଦେଖ, ଭିଡ଼ ଭାଡ଼ କେନ୍ତା ହେଇଛନ୍। ସିଆଡ଼େ ବି ଖାଉଛନ୍। ଆମେ ଖଲି ଦୁଇଟା ଧରିଛେ, ସୁଟିଂ କରୁଛନ୍, ଯାଉଛନ୍ ଆଜ୍ଞା, ଆଉ ସିଆଡ଼େ ବି ଖାନା ପିନା କରୁଛନ୍, ଚାଲ ଦେଖିବୁ।